ଆଜ୍ଞାମାନେ, ଆପଣମାନଙ୍କୁ ନମସ୍କାର, ଜୁହାର। ଯେନ୍ କୃଷକମାନେ ଯେନ୍ ଡିପ୍ ବୋରୱେଲ୍ କରୁଛନ୍, ସେମାନଙ୍କର୍ ଲାଗି ଗୁଟେ ଇମ୍ପୋର୍ଟାଣ୍ଟ ସୂଚନା। ସବୁ ଲୋକ୍ କହୁଛନ୍ ଯେ ଡେଟ୍ ବଢ଼ିଗଲା, ଡେଟ୍ ବଢ଼ିଗଲା, ହେଲେ ଡେଟ୍ ନାଇଁ ବଢ଼ି। ମୁଇଁ ଇନକେ ଜଣେଇ ଦଉଛେଁ, 16 ତାରିଖ ଲାଷ୍ଟ ଡେଟ୍ ଏକା ଥିଲା, ଅନଲାଇନ୍ ଡେଟ୍। ଆର୍ ଯେନ୍ କୃଷକମାନେ ଡିପ୍ ବୋରୱେଲ୍ କରୁଥିଲେ, ଲାଷ୍ଟ 16 ତାରିଖ ଦିନ ଅନଲାଇନ୍ କରିଛନ୍, ସେମନର୍ ଲାଗି 22 ତାରିଖ ତକ୍ ଡ୍ରାଫ୍ଟ ଡିପୋଜିଟ୍ର ଲାଷ୍ଟ ଡେଟ୍ ଏ। ସଭେ କହୁଛନ୍ ବୋରୱେଲ୍ର ଡେଟ୍ ବଢ଼ିଗଲା, ବଢ଼ିଗଲା, ନେଲେ ବୋରୱେଲ୍ ଡେଟ୍ ନାଇଁ ବଢ଼ି। ବୋରୱେଲ୍ର ଡିପୋଜିଟ୍ କରବାର୍ ଯେନ୍ ଡ୍ରାଫ୍ଟ ବଲସନ୍, ଯେନ୍ ବ୍ୟାଙ୍କରେ ଡିପୋଜିଟ୍ କରି କରି ଯେନ୍ 20,000 ଯେନ୍ ଡିପୋଜିଟ୍ କରବାର୍ ଥିସି, ସେ ଡେଟ୍ ଡିପୋଜିଟ୍ କରବାର୍ଟା ଏକା 22 ତାରିଖ 2023 ତକ୍ ଲାଷ୍ଟ 12 ମାସର୍ ବଢ଼ିଛେ। ସେଟା ତମେ ଆପଣମାନେ ଦେଖିପାରୁଥିବେ ଇ ନୋଟିସ୍କେ, ଉଠା ଜଳସେଚନ ବିଭାଗ ନୂଆପଡ଼ାରୁ deep borewell cluster and solar ଆସନ୍ତା 22/12/2023 ପର୍ଯ୍ୟନ୍ତ ଅନଲାଇନ୍ ଆବେଦନ ଏବଂ ୟୁନିୟନ୍ ବ୍ୟାଙ୍କରେ ଟଙ୍କା ଡିପୋଜିଟ୍ FD କରିଥିବା ଅବଧି ବଢ଼ିଗଲା। ଏଇଟା ବି ଫେକ୍ ଅଛି ଗୋଟିଏ ପ୍ରକାର, ଏଇଟା ବି ଠିକ୍ ନୁହଁ। ଏଇଟା ନିଜେ ଟାଇପିଂ କରି ଏଇଟା ନୋଟିସ୍ ଦେବାରଟା। ହେଲେ ଏଇଟା ଡିପୋଜିଟ୍ କରବାର ଏକା 22 ତାରିଖ ତକ୍ ଯେନ୍ଟା ଡେଟ୍ ବଢ଼ିଛେ, 22 ତାରିଖ ତକ୍ ଆମେ ଡ୍ରାଫ୍ଟ ଡିପୋଜିଟ୍ କରିପାରମା, ସେଟା ଏକା ଥିଲା। ହେଲେ ଦେଖନ୍, ଇଛନ୍ ଆପଣମାନକେ ମୁଇଁ ଓଲିକ୍ ସାଇଟ୍ରୁ ବି ଦେଖେଇଦେବି, ସେଟା କ୍ଲୋଜ୍ ହେଇ ସାରଲା ନା। ଇନକେ ଆମେ ଓଲିକ୍ ସାଇଟ୍ରୁ ବି ଆମେ ଦେଖିପାରମା ଡେଟ୍ କ୍ଲୋଜ୍ ହେଲାଟା। ଦେଖନ୍, ଏଥିରେ ବି ଯେନ୍ଟା ଅଛେ ଯେ ବିଜୁ କୃଷକ ବିକାଶ ଯୋଜନା ଡିପ୍ ବୋରୱେଲ୍ କାର୍ଯ୍ୟକ୍ରମ ବିଦ୍ୟୁତ ସଂଯୋଗ ବା ସୌର ଶକ୍ତି ପମ୍ପ ଜରିଆରେ ଗଭୀର ନଳକୂପ ପ୍ରକଳ୍ପ ସ୍ଥାପନ କରିବା ପାଇଁ ଅନଲାଇନ୍ ମାଧ୍ୟମରେ ଦରଖାସ୍ତ ପଞ୍ଜୀକରଣ ଓ ଅଂଶଧନ ବେନିଫିସିଆରୀ ସେୟାର ବା ୟୁନିୟନ୍ ବ୍ୟାଙ୍କ ଅଫ୍ ଇଣ୍ଡିଆର ନିର୍ଦ୍ଧାରିତ ଶାଖାରେ ଦାଖଲ କରିବା ସମୟ 22/12/2023 ପର୍ଯ୍ୟନ୍ତ ବୃଦ୍ଧି କରାଗଲା। ଏବେ ଇ ନୋଟିସ୍ରୁ ଆପଣମାନେ ଦେଖିପାରୁଥିବେ ଯେ ଯେନ୍ଟା ଅନଲାଇନ୍ କରିଥିବାଟା ୟୁନିୟନ୍ ବ୍ୟାଙ୍କ ଅଫ୍ ଇଣ୍ଡିଆର ନିର୍ଦ୍ଧାରିତ ତାରିଖ, ଯେନ୍ଟା ୟୁନିୟନ୍ ବ୍ୟାଙ୍କ ତରଫରୁ ଯେନ୍ ଡ୍ରାଫ୍ଟ ଯେନ୍ 20,000 ଯେନ୍ ଡିପୋଜିଟ୍ କରବାରଟା 22 ତାରିଖ ତକ୍ ଯେନ୍ଟା ଲାଷ୍ଟ ରହେଲା ବୋଲିକରି ଏଟା ନୋଟିସ୍ ଯେନ୍ଟା ଜାରି କରିଛେ। ଆର୍ ଯେନ୍ କମ୍ପ୍ୟୁଟର ଦୁକାନ ମାନେ ଥି ବି ସେମାନେ ନୋଟିସ୍ରେ ସେମାନେ ଛାପି ଦେଇଛନ୍ ଯେ ଡେଟ୍ ବଢ଼ିଗଲା, ଡେଟ୍ ବଢ଼ିଗଲା। ସେ ଡେଟ୍ ନାଇଁ ବଢ଼ି, ଖାସ୍ କରି ଯେନ୍ ଡ୍ରାଫ୍ଟ ଡେଟ୍ ଏକା ବଢ଼ିଛେ ଇଟା। ଆରୁ ଯେନ୍ ବୋରୱେଲ୍ ଇଟା ମାନେ ଯେତେ ସଂଖ୍ୟାରେ କରୁଛନ୍, ହେତ୍କି ସଂଖ୍ୟାରେ ତ ମତେ ସବକେ ସକ୍ସେସ୍ ହେବା ବୋଲିକରି ନାଇଁ ଲାଗବାର୍। କାଏଁ ଯେ କି ଗୁଟେ ଡିଷ୍ଟ୍ରିକ୍ଟରେ 400-500 ଡିପ୍ ବୋରୱେଲ୍ ଥିଲେ ବି ସେଥିରେ 4000 କୃଷକ ଆପ୍ଲାଏ କରିଛନ୍, ସବକର୍ ଆସ୍ବା ବୋଲିକରି ତ କେଜାନି କଥା, କିଛି ଇନଫରମେସନ୍ ନାଇଁ ନା। କେତେଟା ବୋରୱେଲ୍ ବି ଅଛେ ଯେ କିଛି ଇନଫରମେସନ୍ ନାଇଁ ନା। ସେଟା ଲାଷ୍ଟ ଦେଇଥିଲା ଅନଲିମିଟେଡ୍, ଅନ୍ୟ ବର୍ଷ ଲିମିଟେଡ୍ ଏକା ଦେଇଥିସି, ଇ ବର୍ଷ ଲିମିଟେଡ୍ର ବୋଲି କିଛି ଅନଲାଇନ୍ ଡେଟ୍ରେ କିଛି ଜଣା ନାଇଁ ପଡ଼ଲା। ଆଉ ଏଇ ବର୍ଷ ବହୁତ ହଇରାଣ ବି ହେଇଛନ୍ କୃଷକମାନେ, କାଏଁ ଯେ ୟୁନିୟନ୍ ବ୍ୟାଙ୍କ ଜାଦା ନାଇଁ ନା, ସବକର୍ ଆକାଉଣ୍ଟ ମାନେ ନ୍ୟୁ ନ୍ୟୁ ଓପନ୍ କରବାର୍ ପଡ଼ଲା। ମୁଇଁ ବି ଗୁଟେ ଡିପ୍ ବୋରୱେଲ୍ କରିଛେଁ, ବହୁତ 4-5 ଦିନ ବି ହଇରାଣ ହେବାର୍ ପଡ଼ଲା। ସଭେ ଏନ୍ତା ଯେନ୍ ମାନେ 16 ତାରିଖ ଅନଲାଇନ୍ କରି ପକେଇଛନ୍, ସେମନର୍ ଲାଗି 22 ତାରିଖ ତକ୍ ଡ୍ରାଫ୍ଟ ଡିପୋଜିଟ୍ କରିପାରବେ। ସେଟା ଏକା କୃଷକମାନକେ ମୋର୍ ଇନଫରମେସନ୍ ଗୁଟେ ଥିଲା। ମୋର୍ ଏନ୍ତା ଭିଡ଼ିଓ ମାନେ ଆପଣମାନେ ଦେଖୁଥିବାକେ ଚାହୁଁଥିଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ ଆର୍ କମେଣ୍ଟ କରବେ। ମୁଇଁ ଅନଲାଇନ୍ ଡେଟ୍ କ୍ଲୋଜ୍ର ବି ଆପଣମାନକେ ଦେଖେଇ ଦଉଛେଁ। ଏଟା ଆପ୍ଲିକେସନ୍ ଲାଷ୍ଟ ସୋଲାର ଲାଗି ଏଟା ଆପ୍ଲିକେସନ୍ର ଆସିଥିଲା, ଯେନ୍ଟା ମୁଇଁ ଦେଖେଇ ଦଉଛେଁ ଡିପ୍ ବୋରୱେଲ୍ର। ଦେଖନ୍, ଇନକେ ଦେଖିପାରୁଥିବେ, application for deep borewell/cluster show in close, already close ହେଇ ସାରଲା ନା, ଯେନ୍ଟା 16 ତାରିଖ ଏଟା କ୍ଲୋଜ୍ ହେଇଗଲା। ଆର୍ ଯେନେ 16 ତାରିଖ ବ୍ୟାଙ୍କରେ ଡିପୋଜିଟ୍ କରିଛେ ପଇସା, ସେ ଏକା ଡ୍ରାଫ୍ଟ ବାହାର କରି ପାରବା 22 ତାରିଖ ତକ୍। ବେଲେ 22 ତାରିଖ ତକ୍ ବ୍ୟାଙ୍କରେ ଡିପୋଜିଟ୍ କରି ପାରବେ ପଇସା ଆର୍ ଡ୍ରାଫ୍ଟ ବାହାର କରି ପାରବେ। ସେଟା ସେ ଅନଲାଇନ୍ 16 ତାରିଖ ଥିଲେ ସେଟା ସେ ଭ୍ୟାଲିଡେସନ୍ ସେଟା ରହିପାରବା। ଆର୍ 22 ତାରିଖ ପରେ ଯିଏ ଡିପୋଜିଟ୍ କରବା, ତାର୍ ଏକା ଅନଲାଇନ୍ରୁ ସେଟା ରିଜେକ୍ଟ ହେଇଯିବା। ସେଟା ଏକା ମୋର୍ କଥା ଥିଲା। Thank you ମୋର୍ ଏନ୍ତା ଭିଡ଼ିଓ ଦେଖିଥିବାରୁ।